ଦୀପାବଲି ଦିନ ଆମର୍ ଗୁଞ୍ଜନ ଯେନ୍ ହିସାବେ ନାଚୁଥିଲା ଯେ ଆମର୍ ଘରର୍ ଲୋକ୍ ନା ଡଁର୍ କୀର୍ତ୍ତନ ଦେଖଲା ଭଲିଆ ଦେଖୁଥିଲେ। ଜୁହାର, ଜୟ ମା ସମଲେଇ। ଫେର୍ ଥରେ ସ୍ୱାଗତ କରୁଛେଁ ଗୁଟେ ଇଣ୍ଟରେଷ୍ଟିଂ ମିନି ବ୍ଲଗ୍‌କେ। ଆଉ ବାଇକ୍ ଚାବି ଧରିକରି ମୁଇଁ ବାହାରି ଗନି କିଛି କିଛି ସାମାନ କିଣବାର୍ ଲାଗି। ଦିୱାଲୀ ମାନମା ନା ଜବରଦସ୍ତ କରି। ପହେଲା ତ ମୁଇଁ ଗନି ସୁଧୀର ଭାଇର ଡେଲି ନିଡ୍ସ ଦୁକାନକେ, ଆଉ ସେନୁ ଛେନାପୋଡ଼ କେଜେ ଆଉ କ୍ଷୀରମୋହନ ମିଠା କେଜେ ଧରିକରି ଆଇନି। ଆଉ ଇ ଭାଇର ଦୁକାନ ବ୍ଲକ ପାଖେ ଅଛେ, ଯାହା ବି କିଣବେ ବହୁତ ବଢ଼ିଆ ଦାମ ଲଗାସନ୍, କମ୍ ଦାମରେ ଭଲ୍ ଜିନିଷ ପାଇ ପାରବେ। ତାର୍ ପରେ ମୁଇଁ ଗନି ରିକୁନ୍ଦାର କିରାନା ଦୁକାନକେ, ଆଉ ସେନୁ ଜଡ଼ା ତେଲ ଅଧା ଲିଟର ଆଉ ଫଟକରା କିଛି କିଣିକରି ଆଇନି। ଆଉ ଆପଣମାନକୁ ଗୁଟେ ଅନୁରୋଧ କି ନିଜକେ କ୍ଷତି କଲା ଭଲିଆ ଫଟକରା ନାଇଁ କିଣବେ, ଆମେ ହେତିର୍ ଲାଗି ଛିରଛିରି ଫଟକରା କିଛିଟା କିଣିକରି ଘରକେ ଆଇନୁ। ଆଉ ଘରକେ ଆସିକରି ଦେଖନି ଯେ ଉଗରେ ଭାଇ ରଙ୍ଗୋଲି କରୁଥିଲା କେତେ ସୁନ୍ଦର ଆକାରରେ। ଆଉ ଫାଇନାଲି ରଙ୍ଗୋଲି କରି ସାରଲା ପରେ ଦେଖ କେତେ ସୁନ୍ଦର ଦିଶୁଛି। ତାର୍ ପରେ ଆମର୍ ଗୁଞ୍ଜନକେ ଦେଖ, ରେଡି ହେଇକରି ନାଚୁଥିଲା ଯେ ଆମର୍ ଘରର୍ ଲୋକ୍ ନା ଡଁର୍ କୀର୍ତ୍ତନ ଦେଖଲା ଭଲିଆ ଦେଖୁଥିଲେ। ତାର୍ ପରେ ଦୀପ ଜଲେଇ କରି ଆମର୍ ଦେବାଦେବୀକେ ପୂଜା କନୁ ଆଉ ଗୁଡ୍ଡି ଆଉ ଗୁଞ୍ଜନ କେନ୍ତା ମୁଡ଼ିଆ ମାରୁଛନ୍ ଯେ ଦେଖ। ତାର୍ ପରେ ଆମର୍ ଉଗରେ ଘର ଭୁଆସନ୍ ସବୁ ଆଡ଼େ ଦୀପ ଜଲାଲେ। ତାର୍ ପରେ ଛୋଟ ଭାଇ ଛୋଟ ମୋଟ ଫଟକରା ଦୁଇଟା ଫୁଟାଲା। ବକ୍ସ ବଜେଇ କରି ଲାଇଟ୍ ଜଲଉଥିନୁ ଯେ ଇ ଲାଇଟ୍‌ରେ ମୁଇଁ କେନ୍ତା ଦିଶୁଥିନି ଯେ ଦେଖ। ଆଉ ଆମର୍ ଘରର ଡେକୋରେସନ କେନ୍ତା କରିଥିନୁ ଯେ ଟିକେ ଦେଖ। ଆଉ ତାର୍ ପରେ ଛନ ବାବୁର ଡ୍ୟାନ୍ସ ଦେଖିକରି କାବା ହେଇଯିବ। ଆଉ ଆପଣମାନେ ତ ଜାନିଛନ୍, ଦଶହରା ମାସେ ପ୍ରଭୁ ଶ୍ରୀରାମ ରାବଣକେ ମାରଲେ ଆଉ 14 ବରଷ ବନବାସ ପରେ ଅଯୋଧ୍ୟାକେ ଫେରିଥିଲେ ଯେ ଗ୍ରାମବାସୀ ଦୀପ ଜଲେଇ କରି ପ୍ରଭୁ ଶ୍ରୀରାମକେ ସ୍ୱାଗତ କରିଥିଲେ। ତ ହେତିର୍ ଲାଗି ଆମେ ବି ହେନ୍ତା ଦୀପ ଜଲେଇ କରି ସ୍ୱାଗତ କରସୁଁ। ଆଉ ପ୍ରତିବର୍ଷ ଆମେ ଏନ୍ତା କରି ଦୀପାବଲି ମାନସୁଁ ଆଉ ପ୍ରଭୁ ଶ୍ରୀରାମକେ ପୂଜା କରସୁଁ।